ତ ଏଇଟା ଚାଲିଛେ ଆଜ୍ ଆମର ସୁଟିଂ, ଆଉ କାଲକା ଅଧାନେ ରଖିଥିଲୁ, ତାକେ ଆମେ କଣ୍ଟିନ୍ୟୁ କରୁଛୁଁ ଆଜକା। ତ ଏ ଭ୍ଲଗ୍‌କେ ଷ୍ଟାର୍ଟ କରୁଁ ଗୁଟେ ସୁନ୍ଦର ଇଣ୍ଟ୍ରୋର ସଙ୍ଗେ। So hey, what's up, ladies and gentlemen, boys and girls? It's me Tinku Patel and welcome back to my YouTube channel. समझ रहे हो? କେତେଟା ଛୁଆ ଅଛନ୍ ଏଟା? अबे जल्दी बोल, कल सुबह पनवेल निकल। ଏଇଟା ଦାଦା କିଛି ଗୁଟେ ବତଉଛନ୍। ସେଟା କରିଲା ମାନେ। कहाँ से आते हैं ये? ଥରେ, ଦି ଥର, ସେଟା ଥରେ ଚଢ଼ିଛ। ହଁ। ଯାଉଛୁ, ଯାଉଛୁ। ହେଲା। ଟିକେ ପ୍ୟାର ଅଛେ, ବାକି ଟିକେ ରାଗ ବି ଅଛେ। ମାନେ ହେନ୍ତା ସହଜେ ତୁମେ, ଶୁନ୍ ସାର୍, କାଁ ଏଇଟା ହୁଇ ପୁରା ହେନ୍ତା। ଏତେ ଟିକେ ପଲଟି। एहे, रहा नहीं जाता, तड़प ही ऐसी है ना। ତେନୁ ନା ମାଣ୍ଡା। ଦଉଛେ, ମ୍ୟୁଜିକଟା ଦଉଛେ, ହେଲେ ଫିଲ୍‌ଟା ବୁଲେ। ଅନ୍ କରବୁ ବା, ହେଟା ଅନ୍ କର। ହଁ, ସାର୍, ଦିଅ ତ। 10 ଟଙ୍କା ଦେବ ସଭେ। मैं गरीब हूँ। ଫିଲ୍ମ ଦେଖୁଛ? ଆଉ ଦେଖବ ଆଉ କାଞ୍ଜେ। ଆସ, ଆସ, ଆଜି ଏ ଛୁଆ ପଲେଇ ଆସ, ପଲେଇ ଆସ। ବାଟେ ବାଟେ କରି ଆସିକି ଦିଅ ନା। ଯାର୍ ଯାର୍ ଦେଖବାର ମନ ଅଛି, ଆସ, ଦେଖ। 20ଟା। ତୁମେ ତ ସେ ବହୁତ ଗୁଚିଛ ହୋ। ନି ଗୁଚବାର ହୋ, ଏନ୍ତା ରଖିଛେ ନା ବଡ଼ିକେ। ମାନେ, ଆ ଦେଖ। ତାର ମିନିଂଟା କାଣା ବୁଝୁଛେ ଏଟା? अकेले अकेले मजे नहीं लेने दूंगा, मुझे भी चाहिए। ତ ଏଟା ମିସ୍ ଆକ୍ଟ୍ରେସ୍ ସଙ୍ଗେ, ଏଟା ଆମର ମିଷ୍ଟର କ୍ୟାମେରାମ୍ୟାନ୍, ଆଉ ଏଟା ମିଷ୍ଟର ହିରୋ ଦେଖିକିରି ହସୁଛନ୍। ये मुंह से सुपारी निकाल के बात कर रहे बाबा। ଆବ ଫୋନ ଗଲା। ଅଶୋକ ବରା। ମୋବାଇଲଟା ଦେ। ଚલો, ଚલો। ଦି। ପାର୍ବତୀ। ମୋବାଇଲଟା ଦେ, ମୋବାଇଲଟା। ତ ଏଟା ଗୁଟେ ଗୁଟେ ବାହାରୁଛେ ଇନୁ ସଭେ। ପାର୍ବତୀ। बड़ा हरामी हो बेटा। ଏଟା ବିଶିର ତାର ଶାଲୀ ହେ, ପଛରେ, ଆଉ ତାର ପଛରେ ତାର କନିଆ ଲେଖା ଦିଶୁଛେ ଓ। ତ ଏଟା ଦାଦା ହମକେ ଆନିଛନ୍ ଗୁପଚୁପ୍ ଖୁଏଇକେ। ଖାଇସୁଁ ଫେର୍ ଭେଟ ମାନେ। ମିର୍ଚା କାଟୁଛନ୍ ଏବେ। ବାକି ବେଶୀ ଟିକେ ମିର୍ଚା ଦିଅ। କିଏ ଖାଇ ପାରବ ଦେଖ ମିର୍ଚା। ଖାଇବାଟା ଖାଇ ହେଇଯିବା ଯେ, ସକାଲୁ କେନ? ଆଉ ନି ଯାଏ ଦେଖ, ପ୍ରୋଗ୍ରାମ ମତେ ନି ଡାକି, ଘରକେ ଡାକି ଆସିଲେ ବି ନି ଯାଏ। ଏଇଟା ଆଇଛୁ ଆମେ ଖାଇକେ ବିରିୟାନୀ ସଙ୍ଗେ। ଅଗ୍ନିଦାର ଭିଡ଼ିଓ ଚାଲିଛେ। Oh my God! ତ ଆଜକା ବିରିୟାନୀ ହେଇଛେ, ଦେଖ, କାଣା ଖାଇକେ ମିଲୁଛେ ଯେ ନା। ତ ଇଟା କାଲ୍ ସୁଟିଂ ଅଛେ, ତ ଆଇଛୁଁ ATMକେ ପଇସା ଟିକେ ବାହାର କରିକି ଖର୍ଚ୍ଚା ବର୍ଚ୍ଚା କରବାର୍ ଲାଗି। ତ ଇଟା ଗାଇସ୍, ଆଇଥିଲୁ ଆଉ ATM ନେ ପଇସା ନି ବାହାରଲା ଆମର୍। ଏଟା ପଲଉଛୁଁ। କିଛି ଗୁଟେ ହେଇଗଲା କ୍ୟାସ୍ ୱିଡ୍ରଲ୍। मेरा 50%, don't forget. अबे तेरा 50% पक्का, मेरा 50%, बाकी बच्चे लोग। ନି ହେଲା ହୋ, ନି ସାଉଣ୍ଡ କରବା। ତ ଏଇଟା ନି ବାହାରଲା ପଇସା, ଆଉ ଆମେ ଯାଉଛୁଁ ଆଉ ଗୁଟେ ATM କେ, ଦେଖୁଁ କାଣା ହଉଛେ ଯେନ। बेटा, तुमसे ना हो पाएगा। ଚାବିଟା ହାତରେ ଧରିକରି କିକ୍ ମାରଲେ ଯାହା ହେବା ଆଉ। ତ ଏଇଟା SBI ର ATM ନେ ନି ବାହାରଲା ବେଲେ ଯାଉଛୁଁ ଏଇଟା ପୋଷ୍ଟ ଅଫିସର ATM ଠାନକେ। ଆଉ ଗୁଟେ ସିନେମାଟିକ୍ ସଟ୍ ଆପଣଙ୍କର ସାମ୍ନାନେ। ଦେଖୁଁ ବାହାରୁଛେ କି ନି ଯେ ଏଇଟା ଫେର୍ କି ଫେଲିଅର ହଉଛେ ଯେ। ଦୟାକରି ଆପଣଙ୍କ କାର୍ଡ ନିଅନ୍ତୁ। ଜାରି ରଖିବାକୁ। Dear customer. ଯାଇଥିଲୁ ପୋଷ୍ଟ ଅଫିସର, ହେଇନେ ବି ନି ବାହାରଲା ପଇସା। କାଁ କରବ କହ, କେନ୍ସି ATM ନେ ପଇସା ହିଁ ନି ରଖବାର ବାଗିର୍ ଲାଗୁଛେ ଆଉ। ହେଁ? ଫୋନ୍ ପେ ହେବା କି ନି ପଚାରି ଦବ, କରି ପକାବ। କାକେ? ଏ ଦୁକାନେ। ଯେ ଯାଉଁ ପଇସା ବାହାର କରି ଦେଖମା। HDFC। ତ ଇଟା ଆମେ ଆଗକେ ବଢ଼ି ଯାଇଛୁଁ ଆଉ ଗୁଟେ ATM ଆଡ଼କେ। ଦେଖ କାଣା ହଉଛେ ଯେନା, ବାହାରୁଛେ କି ନି ବାହାରବାର, କାଣା ହଉଛେ କିଛି। ତ ଇଟା ଆମେ ଆଉ ଗୁଟେ ATM ପାଖେ ପହଞ୍ଚି ଯାଇଛୁଁ, ଯେନ୍ଟା କି ହଉଛେ HDFC ର। ଦେଖ କାଣା ହଉଛେ ଯେନା, ବାହାରୁଛେ କି ନି ବାହାରବାର ନାଇଁ ଯେ ଫେର୍। ତ ଗାଇସ୍, ଇଟା ଫେର୍ ପୋପଟ ହେଇଗଲା କେନ୍ ଆମର୍, ଆଉ ଇନେ ଫେର୍ ପଇସା ନି ବାହାରଲା। ଇଟା ଗୁଟେ କାଁ ଧଣ୍ଡି ମୁଣ୍ଡି ଧରେଇଦେଲା। ନି ବାହାରଲା ଇଟା। ଗାଇସ୍, ATM ଟା ଖରାପ ଅଛେ, ଇଟା ତପି ଯାଉଛେ। ଆଉ ଥରେ ନଉ। କାଁ ମେସେଜ ଟେ ଗୁଟେ ଆଇଲା ମୋବାଇଲ ନାକି ଦେଖୁଁ, ଇଟା ଗୁଟେ ଦେଇଦେଲା ତ କାଁ କାର୍ଡ ଗୁଟେ ଯେ। ତ ଗାଇସ୍, ଇନେ ବି ପଇସା ନି ବାହାରଲା, ସାୟଦ ATM card ର କିଛି। ପୋପଟ ହେଇଗଲା। ଇନେ ବି ପୋପଟ ହେଇଗଲା, ସାୟଦ କିଛି ATM card ର ଅସୁବିଧା ଅଛେ ମତେ ଯାହା ଲାଗୁଛେ। ଥମ୍ବନେଲ୍ ଘିଚ। ନି ବାହାରଲା କେନ, ସେନେ କାଁ କରମା କହ, ଯାଉଁ ଘର କାହାର ଗୁଟେ ATM ଟେ ଖୋଜୁଁ, ତାଙ୍କୁ ଫୋନ୍ ପେ କରିଦେମା, ବାନି ମାନେ କିନି। ତ ଇଟା हमर କାର୍ଡ ଥି ନି ବାହାରଲା, ସ୍ୱାଗତ ଦାକେ ନେଇକେ ଆଇଛୁଁ, ତାଙ୍କର ATM ଥି ବାହାର କରମା, ଫୋନ୍ ପେ କରିଦେଇଛନ୍ ତାଙ୍କର ଠାନକେ। ତ ଯାଉଁ ନା ଫେର୍ ATM ଠାନକେ, ଫାର୍ଷ୍ଟ ATM ଠାନକେ। ତ ଇଟା ଫେର୍ ସେ ATM କେ ପଲେଇ ଆଇଛୁଁ। ଆଉ ଇଟା ସ୍ୱାଗତ ଦା ଏଖେନ୍ ପଇସା ବାହାର କରବେ। ଫାର୍ଷ୍ଟ ଟୁପି ଖପା ହେସି। ଆଦରେ ପଇସା ଗନୁଛେ ବାଗିର୍ ଲାଗୁଛେ ଭିତରେ। ଏ ହେ। ମାଲିକ। ତ ଇଟା ଫାଇନାଲି ବାହାରି ଗଲା ପଇସା। ୟୁଟ୍ୟୁବ୍ ମନି ଆଉ ହେଲା ଯେ। ତ ଇଟା ଫାଇନାଲି ୟୁଟ୍ୟୁବ୍ ମନି ପଲେଇ ଆଇଛେ। କେତେ ଟଙ୍କା ଯେ ସ୍କ୍ରିନ୍ ନେ ଦେଖି ପାରୁଥିବ ତୁମେ। ୟୁଟ୍ୟୁବ୍ କେ ତୁମେ ମଜା ଭାବସ ୟାର। କାଏଲ୍ ଇଟା ଖର୍ଚ୍ଚା ବର୍ଚ୍ଚା କରମୁ, ସୁଟିଂ ଟେ ଅଛେ। ଇଟା ମେହନତର ଫଲ ମିଲିଛେ ଏତ୍କି। क्या बोला तूने? ଦେ ଯାଉଁ ଆଉ କାଇଁ କର୍ମା ଇଟା ନା କେନି? କଲର୍ କଲର୍ ବାଲା କୋହଲା ବାହାରତେ ଯେ ଅଛେ। क्या बोला तूने? କେତେ? ହଁ। ଦାମ ଲେଖା ହେଇଛେ, ହଁ, ବୋଲେ। 550। କେତେ କେତେ ପିସ୍ ଅଛେ? ପାଞ୍ଚ ପିସ୍। ହେନ୍ତା ଯେ। ଗୁଟେ ଅଲଗା ଅଲଗା କଲର୍ ନା? ପାଞ୍ଚଟା କଲର୍। ଏଇନେ ଅଛେ ପାଞ୍ଚଟା ଖଣ୍ଡେ, ଆଉ 100 କେତେ? 50। 150। କେତେ? 150। କେତେ? 550। 550। ଏନ୍ତା ଆଜ୍ଞା। 550। ଆମେ 150 ଶୁନଲୁ। କେତେ ନା? 220 ନା? କେତେ କଥା? ଏଟା ଟିଙ୍କୁ ବାବୁ ନଉଛନ୍ ତାଙ୍କର କଲର୍ ନେ। ଏଇଟା ଫୁଟକା ବାଲା କେନ୍ତା? ବାହାରବା ହୋ। ହଉ। ଆଉ କାଣା ନେମା ଭାଇ? ନାଇଁ, ହେଇଗଲା। ସେ ମହାନ୍ତି ଅଛେ ମେଡିସିନ ବାଲା। ହଁ। ସେ ଯେବେ ସୁଟିଂ କଲେ ମୁଇଁ ପୁରା ପାକେଟ୍ ମଗାସି। ଆମେ ତାହେଲେ ସ୍ପେଶାଲ ଆର୍ ଦେଇକି ଆମେ କେତେ ରଖୁନି, ବେଶୀ। ହଁ, ମାନେ ପାଞ୍ଚ ପାକେଟ୍ ବିକିବା। ହଁ, ତ ଗାଇସ୍, ଇଟା ଆମେ କେନ୍ କଲର୍ ବାଲା ଫଗ୍ ଯେନ୍ ବାହାରଛେ, ଏଟା ଘିନି ସାରିଦେଲୁ। ବହୁତ ଖୁସି। କୁଚିଣ୍ଡା ନେ ନି ମିଲେ ବୋଲୁଥିଲୁ, କିନ୍ତୁ ମିଲିଗଲା। କୁଚିଣ୍ଡା ଗୋଟେ ବଡ଼ ଟିକେ ନେ। ତ ଇଟା କାଣା ଦେଖଉଛନ୍? ଏନ୍ତା ନି, ପୁରା ଖାଲି ପେପର ଦରକାର। ପୁରା ପିସ୍ ଦିଅ। ପିସ୍ ନି ନା? ଇଟା। ଏ କଟିଂଟା। କଟିଂଟା। ସାଦାଟା କହୁଛ? ହଁ, ସାଦାଟା। ପୁରା ସେ ବଢ଼ିଆଟା। ତ ଇଟା ଆମେ କାଣା ଗୋଟେ କରମୁ ପୁରା କାଲକା। ତ ବଜେଟ୍ ଲଗଉଛେଁ ଭିଡ଼ିଓ ଥି, ଆଶା କରୁଛେଁ ଭଲ୍ ହେଇଯିବା କହିକରି। ଏଟା କେତେ? 20। ଏଇଟା ଗୋଟେ ଦିସ୍ତେ ନେଇଯାଅ। ଏଇଟା ନେଇଯାଅ। ଏତ୍କି ନେମା କି ଆଉ ନେମା? ହେଇଯିବା ନା ଏତ୍କି? ଏତ୍କି ନେମା କି ଆଉ ଗୋଟେ ନେଇଯିମା? ହେଇଯିବା। ହେଇଯିବା ନା? ତ ଏଇଟା ଦେଖୁଛୁଁ ଆମେ ଖେଲନା, ଖେଲନା ଗୁଟେ କେତେ ନେମୁ କେଁ ଭାବୁଛୁଁ ଯେ। ବଡ଼ ହେଲୁନ ହୋ, ଲୋକ୍ ହସବେ କହେଲେ। ଆରେ ଗୁଲେସ୍ ଗୁଟେ ଘିନବେ ପରେ ଶିକାର କରବେ। ତ ଏଇଟା ଥିଲା ଆମର ଗୁଟେ ଛୋଟିଆ ସା ଭିଡ଼ିଓ। ଆଉ ଯଦି ଭିଡ଼ିଓକୁ ଏଖେନ୍ ତକ୍ ଦେଖୁଛ, ତ ଭିଡ଼ିଓଟା ସିଓର ତୁମକେ ଭଲ୍ ଲାଗୁଥିବା ବୋଇଲେ ଦେଖୁଛ, ତ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର ଜରୁର କର। ଆଉ ଯଦି ଚ୍ୟାନେଲ୍ରେ ନୂଆ ହୋ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର କର। ଫେର୍ ଆଉ ଗୁଟେ ଭିଡ଼ିଓନେ ଭେଟମା। Till then, always be create. ରୁଣୁ ଝୁଣୁ ରୁଣୁ ଝୁଣୁ ସଡାଲି ନିଙ୍ଗେ ପାୟଲ ପାୟଲ, ଦୀୱାନା ନଞ୍ଜକି ଦିଲ ଏଙ୍ଗେ ମଞ୍ଜକେ ରା ଘାୟଲ।